ହ୍ୟାଲୋ, ହାଏ ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ପ୍ରିୟ ଏସ୍.କେ. ପତି, ଆଉ ଆପଣମାନେ ବହୁତ ଭଲରେ ଥିଲେ ବିଶ୍ୱାସ ଦର୍ଶକ ସମାଜ। ଆଜି ତ ଯାଉଛୁଁ ଯାହାକି ପ୍ରୋଗ୍ରାମ ବାହାରି ଗଲୁଁ ନା ଆଜି। ଆଉ ଦେଖୁଥିବେ, ଆମର ଗାଡ଼ି ବି ପୁରା ଲୋଡ଼ ଲୋଡ଼ା ସରଲା, ରେଡ଼ି। ଆମେ ଚିନାରୁ ଏବେ ବାହାରଲୁ ଆମ ଗାଁରୁ। ଆଉ ବାଟରେ କେନ୍ କେନ୍ ମାନକେ ପିକଅପ୍ କର୍ମା ନେମା, ଚାଲନ୍ ଦେଖମା, ଚଲ। ବାହାରଲୁ ଏବେ ଆମେ ଦୁଇ ଜଣ। ଆଉ ବହୁତରୁ ବହୁତ ମାତ୍ରାରେ ଖରା ଦଉଛେ ମା, ଯେନ୍ତା ଲାଗୁଛେ ପୁରା ଯେ ନି କହନ୍ ନା, ପୁରା ରେଡ଼ି। ଆଉ ଆମର ଘରୁ ତ ଏବେ ବାହାରଲୁ, ଏବେ ସବକେ କାହା କାହାକେ କେନ୍ କେନ୍ ନଉଛୁଁ ଆପଣମାନକେ ଦେଖାମା, ଚାଲନ୍ ଆକ୍ଚୁଆଲି। ଆଉ ଚାଲନ୍, ଭିଡ଼ିଓରେ ଲାଗି ରହିତ ନା। ଫାଇନାଲି ଗାଇଜ୍, ଆମେ ପଲେଇ ଆସିଲୁ ଏବେ ଜୁନାଗଡ଼, ଦେଖୁଥିବେ। ଆଉ ଜୁନାଗଡ଼ରୁ ଆର୍ ମିନିମମ୍ ବି ଆମକେ ଯିବାର ଅଛେ 10 କିଲୋମିଟର ଆଗକେ, ସେ ଗାଁ, ଯେନ୍ ଗାଁରେ ଆଜି ପ୍ରୋଗ୍ରାମ କର୍ମା। ଚାଲ। ଦର୍ଶକ ସମାଜ, ଯାହାକି ଆମର ପ୍ରୋଗ୍ରାମଟା ରେଡ଼ି ସରିଲା, ରାତିରେ ତ ଭିଡ଼ିଓ ବନେଇ ନାଇଁ ପାରି। ଆଉ ଯାହାକି ଦେଖୁଛନ୍, କାମ କୁମି ସରାଲୁ ଅଲରେଡ଼ି, ଏଇଟା ସାଉଣ୍ଡ ସାମାନ ଖାଲି ଅଲରେଡ଼ି ଅଛି ନା। ଆଉ ସବୁ ସରିଗଲା ନା। ଆଜି ଯିମା ଯମୁନା ବାହାଲ, ଯାହାକି ପାଞ୍ଚଟି ଗୁଡ଼ି ବେଟର ଯମୁନା ବାହାଲ ଯିମା ଆଜି। ଆଉ ଆମର ଟିଣ୍ଟି ଟିଣ୍ଟିଂ ଦା ଯାହାକି ସୁସ୍ଥ ହେଇକରି ପଲେଇ ଆସିଲେ, ଯାହାକି ବହୁତ ଖୁସିର କଥା। ଆଉ ଚଲନ୍ ତାଙ୍କେ ଟିକେ ପଚରାମା ଯେ କେତେ ସୁସ୍ଥ ହେଇଛନ୍ କାଣା ଯେ, ଟିକେ ପଚରାମା ଚାଲନ୍। ଆମର ଦାଦା ଦେଖୁଛନ୍, ତାଙ୍କର ଯେନ୍ ଏଟା ଏକ୍ସିଡେଣ୍ଟ ହେଇଥିଲା ଦେଖୁଛନ୍, ପୁରା ବେଲେ ଛାଡ଼ଲା ନା। ଷ୍ଟିଚ୍ କେତେଟା ପଡ଼ିଛେ ଦାଦା ଏଟା? ଛଅଟା। ଛଅଟା ଷ୍ଟିଚ୍ ଏଟା ପଡ଼ିଛେ, ଆର୍ ପଛ ବାଟେ ପଡ଼ିଛେ ଏଟା। ଏଟା ପଡ଼ିଛେ, ଏଟା ଦେଖ। ଯାହାକି ଏତ୍କିରେ ବି, ଯାହାକି ଏତ୍କି ଛାଡ଼ଲା କେ ଦାଦା ଆସିକରି ଯାହାକି ପ୍ରୋଗ୍ରାମ କରୁଛନ୍, ସେଥିର୍ କାଜେ ବହୁତ ବହୁତ ଧନ୍ୟବାଦ ଦାଦା। ଆଉ କଳାକାରୀ ଜୀବନ ଆକ୍ଚୁଆଲି ଦାଦା ଏତ୍କି କଷ୍ଟ ବୋଲି କରି ଜାଣିଥିଲ ବେ? ନି ଜାନିଥି। ନି ଜାନିଥି। ମୁଇଁ କେବେ ଏନ୍ତା ଇ କରି, କେବେ ନାଟ୍ ନି କରି କି କେବେ ନି କରି। ଜାନିଥିଲି ଏନ୍ତା ଅବଶ୍ୟ। ସାଙ୍ଗେ ସାଙ୍ଗ ଜର୍ ଫର୍ ହେଇଗଲେ ବି ଦେଖୁନ୍, ସାଙ୍ଗେ ସାଙ୍ଗ ରୁଲ୍ କରବାଟା। ଏଟା ମାନେ ବି ଦେଖିଥିଲି। ନାଇଁ କରେ, କଳାକାର ଜୀବନ କଷ୍ଟ ନା। ନିହାତି ଦାଦା। ସବୁଦିନେ ସୁଖ ମିଲେ ନାଇଁ କରବି ବୋଲିକରି ନି କାମ। ଆରେ ଦାଦା, ଆର୍ ଗୋଟେ କଥା ବି କହିଲେ ହସବାର କଥା ହେ। ବିହା ହେଇକରି 15 ଦିନ କି 20 ଦିନ ଦା? ହଏ। 20 ଦିନ ହେଲେ କେ ଯାହାକି ଆର୍ କଳାକାରୀ ଲାଇନରେ ପାଦ ଦେଇଥିଲେ। ସେଥିର୍ କାଜେ ବହୁତ ବହୁତ ଧନ୍ୟବାଦ। 20 ଦିନ ନାଇଁ ନା। ହେଁ? ବିହା ହେଇକରି ଇ ଗୁଟେ ସୋମବାର ଫେବୃଆରୀ 8 ବିହା ଥିଲା। ହଁ। 15 ତାରିଖ ଶିବରାତ୍ରି ଥିଲା। ହଁ। ଶିବରାତ୍ରି ପ୍ରୋଗ୍ରାମ ତ କରି ଗଲି ନା। ଆଚ୍ଛା, ଆଚ୍ଛା। ବେଲେ ଫାର୍ଷ୍ଟ ସୋମବାର ଯେନ୍ଟା ମନ୍ଦିର ଯିକରି ଆଇବାଟା। ଆର୍ 15-20 ଦିନ ଡାଇରେକ୍ଟ ହେବେ ପ୍ରୋଗ୍ରାମ କଲି। ଆଚ୍ଛା, ଆଚ୍ଛା। ଆର୍ ଇ ଫେଲା ଅଛନ୍ ଦେଖୁଛନ୍। ଏମାନଙ୍କର ପରେ ବ୍ରେକଅପ୍ ହେଇଯାଇଛେ। ନାଇଁ ସୁଭାଷ? ହେଁ? ଏଇଟା କେଁ? ଏଇଟା ମାରବାଡ଼ା? ହେନ୍ତା ହେ? ହଏ, ହଏ, ହଏ। ଆର୍ କାଣା ରେ? ଆଉ ଆଜି ଆମ ନାଟରେ ଦୁଇଟା ବକ୍ସ ବଢ଼ଲା, ଯାହାକି ସେଥିର୍ କାଜେ କାଲି ଲେଟ୍ ହଉଛେ ଟିକେ ଲୋଡ୍ କରବା କାଜେ। ନାଇଁ ବବା? ଦୁଇଟା ବକ୍ସ ବଢ଼ଲା ଯେ ଟିକେ ଲେଟ୍ ହଉଛେ ନା ଆଜି? ନାଇଁ, ସେ ବେଲେ ବାକସ ବଡ଼ ହେଇଯାଇଛେ ଆମର। ସାମାନ ବି ଦେଖ ପୁରା ଫୁଲ୍ ହେଇଯାଇଛେ। ଅନ୍ଧିଆ ଦିନ ଟିକେ ଖାଲି ଥିସି। ନା ଭଞ୍ଜା? ଆଜି ସରିଗଲା ଦୁଇଟା ଗାଡ଼ି ଲୋଡ୍, ଏବେ ବାହାରମା ଯାକି। ଆଉ ଗରମ ତ ଯେନ୍ ହିସାବେ ଦଉଛେ, ମହା ମୁସ୍କିଲ ହେ ନା ବବା? ଗରମ କେ ତ କାମ କରି ନି ପାରବା। ଟିକେ ହାଲିଆ ଲାଗିଯାଉଛି ନା କି? ସବୁ ଏନର୍ଜି ତ। ଆର୍ ଆମର ମାମୁଁ ଅଛନ୍ ଖାଲି, ଟିକେ ଦେଖମା। ତାକର୍ ନାଲ କେଁ ହେଲା ଯେ 4-5 ଦିନ ହେଲା ନି ଯାଏ ବୋଲୁଛେ ତାକର୍ ପାଖେ। ହେ ମାମୁଁ, କେନ୍ତା ଅଛ କହ? ପହରି ପ୍ରୋଗ୍ରାମ ମାନେ କେନ୍ କେନ୍ ନ ଚାଲିଛେ? ହେନ୍ତା। ନାଟ ଥିଲେ ପହରି ବନ୍ଦ, ପହରି ଥିଲେ ନାଟ ବନ୍ଦ। ମହା ମୁସ୍କିଲ ହେଇଯିସି ବଲ। ଆରୁ ଚାଲନ୍, କେନ୍ ଯାତ୍ରାରେ ଆପଣକେ ହେଇଥିଲା ଯେ ପ୍ରୋଗ୍ରାମଟା ଦେଖୁଛନ୍, ଚାଲ। ବନ୍ଦ ହେଲା କେଁ? ଆରେ ଏମାନଙ୍କର ଚୋରେଇ କରି ଖାଇବାଟା ବଢ଼ିଆ ଲାଗ୍ସି ଆକ୍ଚୁଆଲି। ସମ୍ବଲପୁର। ସକାଳୁ କଫି କେଁ? Coffee, coffee. କେଁ ଲାଲି ଚା? କଫି କପ୍ ନେବେ ତ କଫି ନା ଚା? କିଏ ଜାନେ? ଆର୍ ପହରି ପ୍ରୋଗ୍ରାମ କେତେ ନାଚିଲୁ? ହେଁ? ପହରି ପ୍ରୋଗ୍ରାମ କେତେଟା କଲା? 15-16 ଥିଲା, ଆଜି ନି ଜାନା। ଆଜି ନି ଜାନା? ଆଜି ନି ଜାନା। କାଲି ବି ଥିଲା। ହେନ୍ତା। ଏବେ ଅଛେ, 19-20 ଅଛେ। 19-20। ସିନାପାଲି, ସିନାପାଲି ତମର ଇଏ ସାଲେଭଟା। ନାଇଁ। ସାଲେ। ନାଇଁ, ଇ 19-20। କୋକପଦର। କୋକପଦରରେ। 19-20 କୋକପଦର ଅଛେ। 19 ତାରିଖ ପ୍ରୋଗ୍ରାମ ଅଛେ ଏଥେ। ହେନ୍ତା ଆମର ଆଲେକ ଦା ଦେଖି ଏବେ ଟ୍ୟାଙ୍ଗ, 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 ଟାଣାଙ୍ଗ, ଟାଣାଙ୍ଗ, ଟ୍ୟାଙ୍ଗ କରିବେ। ଆରୁ ଭଜିଆ ଛାନ ମନେ ଦା। ଭଜିଆ ଦୋକାନ ଆକ୍ଚୁଆଲି ବଢ଼ିଆ କରି ଦେସନ୍, ଆପଣକେ ଦେଖାବି ରହ, ଭିଡ଼ିଓ କ୍ଲିପ୍ ଟିକେ ଦେଖାମି। କେନ୍ତା କରି ଭଜିଆ ଛାନସନ୍ ଆମର ଦାଦାଜୀ। ଟିକେ ହେଟା ତ ଭଜିଆ ଛାନଲି ଆରୁ ଗଲି ଆର୍ ହିଟି ପଲି ବାଟେ ନେ। ସେ ଜିରା ବୁଆ। ସିନାପାଲି ବାଘକେ ନି ପାରି। ସବୁଥିରେ ବାଘକେ ପାରିବା ନା? ଆରେ ବା, ସିନାପାଲି ବାଘ। ସେ ରାସ୍ତା ଘାଟ ଅପ୍ ଡାଉନ୍ କରି ଦଉଛେ ନା। କେନ୍ ଲୋକ ମାଇଣ୍ଡ କଥା, କେନ୍ ଲୋକ ଜାନି ନି ବା। ହେଁ? ଘୋଡ଼ା ହେଲେ ବାବା ଆମର ମାଟ ଡିଗି ଡିଗି ପଲାବା। ବାଘ ତ ଆଁଖ ଲିମି କରି ରଖୁଛେ ନା। ଆମ ବାବା ପୁରା ଆଘାତ କରିଦେଲା ନା ବାବା। ଆଗେ ଗୋଡ଼କେ ଧରଲା ବାଘ ନାଇଁ କାଁ? ଗୋଡ଼କେ, ଆଗେ ଦି ଯାକୁକେ ଧରିଥିଲା, ନି ପାରଲା। ଗୋଡ଼କେ ହାଫ କଲା ନା ଦା? ଗୋଡ଼କେ। ଆଉ ଦେଖୁଛନ୍, ମା ତାରିଣୀଙ୍କ ଚୈତ ପର୍ବ ଉପଲକ୍ଷେ ଆମର ନାଟଟା ମଞ୍ଚସ୍ଥ ହେଇଥିଲା। ଏଇଟା ହଉଛେ ମାଙ୍କର ମନ୍ଦିର, ଦେଖୁଛନ୍ ପୁରା।